ସକାଲେ ମୁଇଁ ଗାଡ଼ି ପୁଛମି ବୋଲିକରି ଭାବି ନାଇଁ ଥାଇ। So hello guys, welcome back to my mini vlogs. My name is Suraj Bagarti. ଆମେ ବାହାରି ପଡଲୁ କାମ କରି, ଯେନ୍ଟା କି ପିତାପାଲି। ଫାଇନାଲି ଗାଇସ୍, ମୁଇଁ ପିତାପାଲି ନିକେ ଅମରି ଗଲିନ। ଆମକୁ ନେବାର ଥିଲା ଖୁମା। ତ ଫାଇନାଲି ଗାଇସ୍, ଆମର ଗାଡ଼ି ନୁହେଁ ଆସେ ଖୁମା ଲଦବାର ଲାଗି ବେଲେ ମୁଇଁ ଭାବଲି କି ଟିକେ ନଏଦ୍ ଆଡ଼େ ଟିକେ ବୁଲିକିନା ପଲେଇ ଆସେ ବୋଲିକରି। ତ ନଏଦ୍ ନିକେ ଆସଲି ବେଲେ ଦେଖି ପାରବ ଭୁଜି କରିଛନ୍ ଯେ କେନ୍ତା ସାମାନ ମାନେ ପକେଇଛନ୍ ଯେ ଦେଖ ଚାରିଆଡ଼େ ପୁରା କେତନି କେତେ ସାମାନ ପଡ଼ିଛେ ପୁରା। ତାର ମାନେ ବୁତଲ, କେଚରା ଜୋକଡ଼ା କେତନି କେତେ, ଇଟା ତ କେତେ ବୁତଲ ପଡ଼ିଛେ ଖାଲି ଦେଖ ଭାଇ ମାନେ ଦେଖ। ଆଉ ଚାଲ ତମକୁ ମୁଇଁ ନଏଦର ଟିକେ ଭିଉଟା ଟିକେ ଚାଲ ଦେଖେଇଦେମି ତମକୁ।